ପିଏମ୍ କିଷାନ ଯୋଜନାରେ 24 ତାରିଖ ଦିନେ 19 ନମ୍ବର ଇନଷ୍ଟଲମେଣ୍ଟଟା ପଲେଇ ଆସ୍ଲା। ଆପଣମାନେ ଜାନିଥିବେ, ସଭେ ଇ ପଏସାଟା ପାଇଯାଇ ସାରଲେନ। ଆଉ ଇଥର ଏନ୍ତା ଗୁଟେ ହେଲା ଯେ, ଯେନ୍ଟାକି 19 ନମ୍ବର ଇନଷ୍ଟଲମେଣ୍ଟ ଯେ ପେଇଛେ ତ ବହୁତ ବଡ଼ ଖୁସିର କଥା ଆଜ୍ଞା, ଆଉ ଯେ ନି ପେଇ ତାର୍ ଲାଗି ବହୁତ ବଡ଼ ଗୁଟେ ଦୁଃଖର କଥା। ତ କେନ୍ତା ନି ପେଇ ଆପଣଙ୍କୁ ମୁଇଁ କହିଦଉଛେଁ। ଯେନ୍ ମାନେ ନି ପେଇ ବଏଲେ କେନ୍ତା ହିସାବେ ନି ପେଇ, ଆପଣମାନେ ଶୁଣୁନ୍। ଲିଷ୍ଟରେ ଥିଲେ ବି ନି ପେଇ, ଆଧାର ସିଡିଂ ହେଇଥିଲେ ବି ନି ପେଇ, ବ୍ୟାଙ୍କ ଆକାଉଣ୍ଟରେ ସବୁ ଡିଟେଲ୍ସ ଥିଲେ ବି ନି ପେଇ, ହେଲା। ଇ ସବୁ ଜିନିଷ୍ ଥାଇକରି ନି ପାଇବାଟା ଗୁଟେ ଆଚମ୍ବିତ କଥା ନାଇଁ ସେ କେଁ? ସେ ଜିନିଷଟା ଆପଣମାନେ ମନେ ରଖୁନ୍। ଆଉ ଯେନ୍ ମାନେ ନି ପେଇ ବଏଲେ ସେମାନେ କେନ୍ତା କରି ପାଇବେ, ସେ ଜିନିଷଟା 7 ଦିନ ଭିତରେ କେନ୍ତା କରି ଆପଣମାନେ ପଏସା ପାଇବେ, ସେ ଜିନିଷଟା ଆଜି ଇ ଭିଡ଼ିଓରେ ପୁରା ଭାବେ ମୁଇଁ ଆପଣମାନଙ୍କୁ କହେମି। ଆପଣମାନେ ମନ ଧ୍ୟାନ ଦେଇକରି ଇ ଭିଡ଼ିଓକେ ଦେଖୁନ୍, ମୂଲୁ ଶେଷ ତକ୍ ଦେଖୁନ୍। ମଝି ଯଦି ଛାଡ଼ିଦେଲେ, ସ୍କିପ୍ କରିଦେଲେ, ଆପଣମାନେ ଆଗକେ କିଛି ବୁଝି ନି ପାରନ୍ ଆଉ ପଏସାଟା ନି ପନ୍। ତ ପହେଲାନୁ ଆପଣମାନେ ଆମର୍ ଭିଡ଼ିଓ ଗୁଟେ ଲାଇକ୍ କରିଦଉନ୍, ଆଉ ଚ୍ୟାନେଲ୍କେ ଯଦି ନୂଆ ହେଇକରି ଆଇଛନ୍ ବେଲେ ସବସ୍କ୍ରାଇବ୍ ଟିକେ କରିଦେଇଥଉନ୍, ଆଉ ତାର୍ ସାଙ୍ଗେ ସାଙ୍ଗେ ତ ବେଲ୍ ଆଇକନ୍କେ ଅଲ୍ ନୋଟିଫିକେସନ୍ କରିଦେଇଥଉନ୍, ଯାହାର ଦ୍ୱାରା ଏନ୍ତା ନୂଆ ନୂଆ ଯୋଜନା, ନୂଆ ନୂଆ ଅପଡେଟ୍ ବାବଦରେ ଆପଣଙ୍କର ପାସ୍କେ ବି ପହଞ୍ଚି ପାରବା ଆଜ୍ଞା। ତ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା ଯେ ଯେନ୍ ମାନେ ପଏସାଟା ନି ପେଇ ସେମାନେ କେନ୍ତା କରବେ। ଯେନ୍ ମାନେ ପେଇଯାଇଛନ୍ ତ ବହୁତ ବଢ଼ିଆ ଖୁସିର କଥା, ସେମାନେ ଉତ୍କି ଉତ୍କି ପଏସାକେ ହାଟ୍ ବି କରିସାରବେନ। ହେଲେ ଯେନ୍ ମାନେ ପଏସାଟା ନି ପେଇ ସେମାନେ କେନ୍ତା କରି ସେ ପଏସାଟା ପାଇବେ, ତାଙ୍କର ମନେ ଗୁଟେ ଚିନ୍ତା ଅଛି। ଦେଖୁନ୍, ଲିଷ୍ଟରେ ଥାଇକରି ବି ସେମାନେ ପଏସାଟା ନି ପାଇବାର୍। ଆଉ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖୁନ୍, ବ୍ୟାଙ୍କ ସିଡିଂ ଥାଇକରି ବି ନି ପାଇବାର୍, ଲ୍ୟାଣ୍ଡ ସିଡିଂ ଥାଇକରି ବି ନି ପାଇବାର୍, eKYC ସବୁ କମ୍ପ୍ଲିଟ୍ ଥାଇକରି ବି ନି ପାଇବାର୍। ସେ ଜିନିଷଟା ଆପଣମାନେ କେନ୍ତା କରି କରବେ, ସେ ଜିନିଷଟା ଆପଣମାନେ ଆଗକେ କେନ୍ତା କରି ପ୍ରୋସେସ୍ କରବେ ଯେ ପାଇବେ, ସବୁ କିଛି ଇ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ମେନସନ୍ କରି ଦେଇଛେଁ। ଆପଣମାନେ ଖାଲି ମୂଲୁ ଶେଷ ତକ୍ ଟିକେ ଦେଖବାର୍ ଅଛି, ମଝିରେ ସ୍କିପ୍ ନି କରୁନ୍। ତ ଯେନ୍ ମାନେ ନି ପେଇ ଆପଣମାନେ ପହେଲାନୁ କାଣା କରବେ? ସର୍ବପ୍ରଥମେ ଆପଣଙ୍କର ମୋବାଇଲକେ ଗୁଟେ କେନ୍ସି କ୍ରୋମ୍ ବ୍ରାଉଜର ଗୁଟେ ଓପନ୍ କରିଦେବେ ଆଉ ପିଏମ୍ କିଷାନ ସମ୍ମାନ ନିଧି ଯୋଜନାର ଅଫିସିଆଲ ସାଇଟ୍କେ ପଲେଇ ଆସବେ। pmkisan.gov.in, ଇ ଅଫିସିଆଲ ସାଇଟ୍କେ ପଲେଇ ଆସବେ। ମୁଇଁ ଦେଖୁନ୍ ଇ ଅଫିସିଆଲ ସାଇଟ୍ରେ ଅଛେଁ। ତ ଇହାଦେ କାଣା କରବାର୍ ଅଛି, ଆପଣମାନେ ଇଟା ମନ ଧ୍ୟାନ ଦେଇକରି ଦେଖୁନ୍। ଆପଣମାନେ ଯଦି ନି ପେଇ, କେହେ ବି ଯଦି ନି ପେଇ ବଏଲେ, ଯେନ୍ମାନେ ପେଇଛନ୍ ତାଙ୍କୁ ବି କହୁଛେଁ, ଆଉ ଆପଣଙ୍କର ପାଖେ ଯଦି କିଏ ଯଦି ନି ପେଇ ବଏଲେ ତାଙ୍କୁ ବି ଇ ଜିନିଷଟା କହୁନ୍ ଯେ କେନ୍ତା କଲେ ଇ ପଏସାଟା ପେଇପାରବେ ବୋଲିକରି। ବୁଝୁନ୍ କଥାଟାକେ, ପହେଲା ମୂଲୁ ଶେଷ ତକ୍ ଦେଖୁନ୍, ମଝିରେ ନି ଛାଡ଼ି ଦଉନ୍। ତ କାଣା କରି, ଅଫିସିଆଲ ସାଇଟ୍କେ ପଲେଇ ଆସି ସାରିଲା ପରେ, ହେଲା, ଇ ଜାଗାରେ ଯେନ୍ ଅଛେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ନୋ your status, ହେଲା, ନୋ your status ଯେନ୍ ଅଛେ, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ଇ ନୋ your status ନୁ ଆପଣମାନେ କ୍ଲିକ୍ କରିଦେବେ। ମୁଇଁ ଜୁମ୍ କରିକି ଦେଖେଇ ଦଉଛେଁ। ନୋ your status ନୁ ଆପଣମାନେ କ୍ଲିକ୍ କରବେ, ଆଉ କ୍ଲିକ୍ କରି ସାରିଲା ପରେ ଆପଣମାନଙ୍କୁ ଯେନ୍ ଏନ୍ତା ଇଣ୍ଟରଫେସ୍ ଦେଖବା। ନୋ your status ନୁ ଇନ ରେଜିଷ୍ଟ୍ରେସନ୍ ନମ୍ବର ଦେଇକରି, କ୍ୟାପଚା କୋଡ଼୍ ଦେଇକରି ଯେନ୍ ଗେଟ୍ OTP କରିସାରବେ, ତାର OTPଟା ଫିଲ୍ କରିଦେବେ, ଆଉ ଆପଣମାନେ ଲଗ୍ଇନ୍ ହେଇଯିବେ ଯେ ଆପଣଙ୍କର ବେନିଫିସିଆରୀ ଲଗ୍ଇନ୍ ହେଇଯିବେ, ଆଉ ଷ୍ଟାଟସ୍ ନିକେ ଆପଣମାନେ ପଲେଇ ଯିବେ। ହେଲା, ଷ୍ଟାଟସ୍ ନକେ ଯାଇ ସାରିଲା ପରେ ଆପଣଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଏନ୍ତା ଇଣ୍ଟରଫେସ୍ ଦେଖାବା, ହେଲା। ଆଉ ଇ ଇଣ୍ଟରଫେସ୍ରେ କି ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ, ଇଟା ଯେନ୍ଟା ଅଛି ଦେଖୁନ୍, ଲ୍ୟାଣ୍ଡ ସିଡିଂ, ଲ୍ୟାଣ୍ଡ ସିଡିଂ କ୍ଲିଅର୍ ଅଛି, ଲ୍ୟାଣ୍ଡ ସିଡିଂ କ୍ଲିଅର୍ ଅଛି। ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ, ଲ୍ୟାଣ୍ଡ ସିଡିଂ ଇ ଜାଗାରେ ପୁରା କ୍ଲିଅର୍ ଅଛି। ୟେସ୍ ଲେଖିଛେ ଲ୍ୟାଣ୍ଡ ସିଡିଂ ବଏଲେ, ଇ ଲ୍ୟାଣ୍ଡ ସିଡିଂ ବି କ୍ଲିଅର୍ ଅଛି। ଆଉ ଯେନ୍ ମାନଙ୍କରଟା କ୍ଲିଅର୍ ନାଇଁନ, ସେମାନେ କାଣା କରବେ? ସେମାନଙ୍କୁ ବି ଆଜି ମୁଇଁ କହୁଛେଁ, ସେମାନେ ଯାଇକରି କୃଷକ ପୋର୍ଟାଲରେ ଅପଡେଟ୍ କରିଦଉନ୍, ଜମିବାଡ଼ି ତଥ୍ୟ ସବୁ ଅପଡେଟ୍ କରିଦଉନ୍ ଯେ ଲ୍ୟାଣ୍ଡ ସିଡିଂଟା, ଲ୍ୟାଣ୍ଡ ସିଡିଂ ଅଛେ, ଇଟା ୟେସ୍ ହେଇଯିବା। ହେଲା, ଇଟା ଯେତେବେଲେ ୟେସ୍ ହେଇ ସାରବା, ଆପଣମାନେ କାଣା କରବେ? eKYC ପ୍ରୋସେସଟା ଯେନ୍ ଅଛେ ଆପଣମାନେ ଦେଖୁଛେ, ଇଟା ବି ଆପଣମାନେ eKYC ପ୍ରୋସେସଟା ବି କମ୍ପ୍ଲିଟ୍ କରିଦଉନ୍। ଆଉ ଏତ୍କି କମ୍ପ୍ଲିଟ୍ କରିସାରିଲା ପରେ ଇଟା ଯେନ୍ ମୁଖ୍ୟ ଜିନିଷଟେ ଦେଖୁନ୍, ଆଧାର ବ୍ୟାଙ୍କ ଆକାଉଣ୍ଟ ସିଡିଂ ଷ୍ଟାଟସ୍, ଇଟା ହଉଛେ DBT, ଯେନ୍ଟାକି ଡାଇରେକ୍ଟ ବେନିଫିଟ୍ ଟୁ ଟ୍ରାନ୍ସଫର୍। ଇ ଜିନିଷଟାକେ ଆପଣ କ୍ଲିଅର୍ କରିଦଉନ୍, ଯେନ୍ଟାକି ବ୍ୟାଙ୍କକେ ଯାଇକରି DBT ମାଧ୍ୟମରେ ଆମର୍ ଆଧାର କାର୍ଡ଼ ନେଇକରି DBTଟା କରିଦଉନ୍, direct benefit two transfer, fingerprint ଦେଇକରି ଅପଡେଟ୍ଟା କରିଦଉନ୍। ତାପରେ ଆପଣଙ୍କର ବ୍ୟାଙ୍କଟା DBT ହେଇଯିବା। ଆଉ ଆପଣଙ୍କର ଯଦି ଘରେ କରିବାର ବୋଇଲେ ମୁଁ ଗୁଟେ ଆପଣଙ୍କୁ ଭିଡ଼ିଓ ବନେଇକି ଦେଇ ଦେଇଛେଁ ଆଗରୁ, ମୋର୍ ଚ୍ୟାନେଲ୍କେ ଯାଇକି ଦେଖୁନ୍ ଯେ ଆପଣମାନେ କେନ୍ତା DBT କରିପାରବେ। ତ ଛାଡ଼ୁନ୍, ଆପଣଙ୍କର DBTଟା ତ ପଲେଇଗଲା। ଏତ୍କି ହେଇସାରିଲା ପରେ ବି ଆପଣଙ୍କର ଇ ଜାଗାରେ ଦେଖଉଛେ, ଆପଣମାନେ ଦେଖିପାରୁଥିବେ, ଏତ୍କି ହେଇସାରିଲା ପରେ ବି ଆପଣଙ୍କର ପଏସାଟା ନି ପଡ଼ବାର୍। ତ ପଏସାଟା ନି ପଡ଼ବାର୍, ସେଟା କାଣା ହଉଛେ, ସେ ଜିନିଷଟା ବି ଆପଣମାନେ ଦେଖୁଛେଁ, ଦେଖୁନ୍। ପଏସାଟା ଯେ ନି ପଡ଼ବାର୍, ଇନ ଲେଖୁଛେ, କାଣା ଲେଖୁଛେ ଦେଖୁନ୍। ସବୁ ଆପଣଙ୍କର ଯେତେ ବ୍ୟାଙ୍କ ଆକାଉଣ୍ଟ ଏଲିଜିବିଲିଟି, ଇ ଜିନିଷଟା ଯେତେ ବି ଅଛେ, ଆପଣଙ୍କର ରିଜନ୍, ଆପଣଙ୍କର ଯେନ୍ ପଏସା ଦେଖବାର୍ଟା, ଯେନ୍ କେତେ ନମ୍ବର ଇନଷ୍ଟଲମେଣ୍ଟ ପାଇଲେନ, ଇ ସବୁ ଜିନିଷ୍ ଆପଣଙ୍କର ବ୍ଲାଙ୍କ ଦେଖଉଛେ। ଇ ବ୍ଲାଙ୍କ ଯେନ୍ ଦେଖଉଛେ, ଆପଣମାନେ କାଁ କରବେ? ଇ ଜାଗାରେ ଆପଣଙ୍କର ଆଉ ମୁଡ୍ ନି କାମ୍ କରବାର୍ ନ, ହେଲା। ଇ ଯେନ୍ ବ୍ଲାଙ୍କ ଦେଖଉଛେ, ଆପଣମାନେ ଭାବୁଛନ୍ ଆମେ ତ ପଏସା ନି ପାଉଁ, ଆଉ କାଣା କରମୁ? ଆପଣମାନେ ବି ବୁଝୁନ୍, ଇ ଜାଗାରେ କାଣା ଲେଖୁଛେ, ମୁଇଁ ଆପଣଙ୍କୁ ପହେଲା ଟିକେ କହିଦଉଛେଁ, ତାପରେ ଆଗକେ ବଢ଼ମା। ଇ ଜାଗାରେ ଇ ଗୁଟେ ଜିନିଷ୍ ବି ଭୁଲ୍ ଥିସି, ଆପଣମାନେ ଦେଖୁନ୍, ହେଲା। ଇ ଜାଗାରେ କହିଦଉଛେ, if you have link your Aadhaar number to your bank account recently, please wait for 15 days for it to appear on the portal. ବୁଝଲେ? ବୋଇଲେ ଆପଣମାନେ ଯଦି ଇ ଜିନିଷଟାକେ ଯଦି ଆପଣଙ୍କର DBT ବୋଇଲେ ଇ ଜାଗାରେ ଯେନ୍ ଅଛେ ଆପଣଙ୍କର ଡାଇରେକ୍ଟ ଟୁ ବେନିଫିଟ୍ ଟ୍ରାନ୍ସଫର୍, ଆପଣଙ୍କର ଯଦି ଅନ୍ କରିଦେବେ, ଇନ କହୁଛେ ଆପଣ ଯଦି ଅନ୍ କରିଦେବେ, ଆପଣଙ୍କର ଯଦି ଅନ୍ ଅଛେ ତ କିଛି କଥା ନାଇଁ ସେ, ଯଦି ଅନ୍ ନାଇଁନ ବୋଇଲେ ଆପଣଙ୍କୁ ଅନ୍ କରବାର୍ ଲାଗି କହୁଛି। ଯଦି ଅନ୍ ନାଇଁନ ବୋଇଲେ ଆପଣମାନେ ଯାଇକରି ସିଧାସଳଖ ବ୍ୟାଙ୍କକେ ଅନ୍ କରିଦଉନ୍। ଅନ୍ ଯଦି କରିଦେବା ବୋଇଲେ 15 ଦିନ ଭିତରେ ଆପଣଙ୍କର ପଏସା ପଡ଼ବାଟା ଇ ଜାଗାରେ କହୁଛି। 15 ଦିନ କହୁଛେ, ହେଲେ ଆପଣଙ୍କୁ 7 ଦିନ ଭିତରେ ପଏସାଟା ପଡ଼ିଯାସି। ଯଦି ଏତ୍କି ହେଇ ସାରିଲା ପରେ ବି ଆପଣଙ୍କର ପଏସାଟା ନି ପଡ଼ଲା, ତାପରେ କାଣା କରବେ? ସିଧାସଳଖ ଆପଣମାନେ କାଣା କରବେ? PFMS ପୋର୍ଟାଲକେ ପଲେଇ ଆସବେ। କେନ୍ ପୋର୍ଟାଲକେ ପଲେଇ ଆସବେ? PFMS ପୋର୍ଟାଲକେ ପଲେଇ ଆସବେ। ଆଉ ପଲେଇ ଆସି ସାରିଲା ପରେ ଆପଣମାନଙ୍କୁ ଯେନ୍ ଉପରେ ଲିଙ୍କଟା ଦଉଥିବା, ଆପଣମାନେ ଦେଖିପାରୁଥିବେ PFMS ବୋଲିକିରି, ଇନ ଆପଣମାନେ କ୍ଲିକ୍ କରିଦେବେ। ବୁଝୁନ୍ ମୋର୍ କଥା ପହେଲା, ତାପରେ ଆଗକେ ବଢ଼ବେ। PFMS ନ ଆପଣମାନେ କ୍ଲିକ୍ କରି ସାରିଲା ପରେ ଆପଣମାନେ କାଣା କରବେ? ସିଧାସଳଖ ପେମେଣ୍ଟ ଷ୍ଟାଟସ୍ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ, ତୀର୍ ଚିହ୍ନା ଗୁଟେ ଦେଖେଇ ଦଉଛେଁ। ଇ ପେମେଣ୍ଟ ଷ୍ଟାଟସ୍ ଯେନ୍ ଅଛେ, ଇ ପେମେଣ୍ଟ ଷ୍ଟାଟସ୍ ନ ଆପଣମାନେ କ୍ଲିକ୍ କରବେ, ହେଲା। ଆଉ ପେମେଣ୍ଟ ଷ୍ଟାଟସ୍ ନ କ୍ଲିକ୍ କରି ସାରିଲା ପରେ DBT status tracker ଯେନ୍ ଅଛେ, ତଲୁ 2 ନମ୍ବର, ଇ ଜାଗାରେ ଆପଣମାନେ କ୍ଲିକ୍ କରବେ। ଦେଖୁନ୍, ମନ୍ ଧ୍ୟାନ ଦେଇକରି ବୁଝୁନ୍ ପହେଲା, ହେଲା। ଇନ କ୍ଲିକ୍ କରି ସାରିଲା ପରେ ଆପଣଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା। ଏନ୍ତା ଯେନ୍ ଇଣ୍ଟରଫେସ୍ ଦେଖାବା, ମୁଇଁ ଆପଣଙ୍କୁ ପହେଲା କହି ଦଉଛେଁ, ଇନ ଏନ୍ତା ଇଣ୍ଟରଫେସ୍ ଦେଖାବା। ଇ ଯେନ୍ କ୍ୟାଟେଗୋରୀ ଅଛି, ପହେଲା ଶୁନୁନ୍, କ୍ୟାଟେଗୋରୀ ନୁ ଆପଣମାନେ କାଣା କରବେ? କ୍ୟାଟେଗୋରୀ ଯେନ୍ ଅଛେ, ଇନ କାଣା କରବେ? PM କିଷାନ ବୋଲିକିରି ଯେନ୍ ଲେଖା ହେଇଛେ, ଇନ ସିଲେକ୍ଟ କରିଦେବେ, PM କିଷାନଟା ସିଲେକ୍ଟ କରିଦେବେ। ଆଉ PM କିଷାନ ସିଲେକ୍ଟ କରି ସାରିଲା ପରେ ଆପଣମାନେ କାଣା କରବେ? ତଲେ ଯେନ୍ ଏଣ୍ଟର ଆପ୍ଲିକେସନ୍ ID ଅଛି, ଇନ ଆପଣମାନେ PM କିଷାନର ରେଜିଷ୍ଟ୍ରେସନ୍ ନମ୍ବର ଇ ଜାଗାରେ ଦେଇଦେବେ, ହେଲା। ରେଜିଷ୍ଟ୍ରେସନ୍ ନମ୍ବର ଦେଇ ସାରିଲା ପରେ କ୍ୟାପଚା କୋଡ଼୍ ଦେଇଦେବେ। କ୍ୟାପଚା କୋଡ଼୍ ଟିକେ ପହେଲା ପଢ଼ିଦେବେ, ଆଉ ପଢ଼ି ସାରିଲା ପରେ ଇ ଜାଗାରେ କ୍ୟାପଚା କୋଡ଼୍ଟା ଦେଇଦେବେ। ଆଉ ଏତ୍କି ଦେଇ ସାରିଲା ପରେ ଯେନ୍ ସର୍ଚ୍ଚ ବାର୍ ଅଛି, ଆପଣମାନେ ଦେଖିପାରୁଥିବେ, ଇ ସର୍ଚ୍ଚ ବାର୍ ଯେନ୍ ଅଛି, ଇ ସର୍ଚ୍ଚ ବାର୍ ନ ଆପଣମାନେ କ୍ଲିକ୍ କରିଦେବେ, ହେଲା। ଦେଖୁନ୍, କ୍ଲିକ୍ କରି ସାରିଲା ପରେ ଆପଣଙ୍କୁ ଗୁଟେ ଏନ୍ତା ଇଣ୍ଟରଫେସ୍ ଦେଖାବା। ବୁଝୁନ୍ ପହେଲା, ଏନ୍ତା ଯେନ୍ ଇଣ୍ଟରଫେସ୍ ଦେଖାବା, ଇ ଜାଗାରେ ଆପଣମାନେ ଦେଖୁନ୍, ପଏସା ପଡ଼ିକରି ବି ପଏସା ନି ପଡ଼ି ବୋଲୁଛେ। ଇ ଜାଗାରେ ଦେଖୁଛେ ପଏସା ପଡ଼ିଛେ ବୋଲିକରି, ହେଲେ ବ୍ୟାଙ୍କ ଆକାଉଣ୍ଟକେ ପଏସାଟା ନି ଆସବାର୍। ତାହେଲେ କାଣା ପ୍ରୋବ୍ଲେମ୍ ହେଇଛେ, ମୁଇଁ ଆପଣଙ୍କୁ ଦେଖଉଛେଁ। ଇ ଥରେ 19 ନମ୍ବର ଇନଷ୍ଟଲମେଣ୍ଟ ଖାଲି ଦେଖାଲେ ନି ହୁଏ, ଟୋଟାଲ୍ ଦେଖାବାର୍ ପଡ଼ବା ଆପଣମାନଙ୍କୁ। ଇ ଜାଗାରେ ଯେନ୍ ଦେଖେଇ ଦଉଛେ, ଆପଣମାନଙ୍କୁ ପହେଲା ଦେଖେଇ ଦଉଛେଁ। ଇନ କାଣା ଲେଖୁଛେ, ଆପଣମାନେ ପହେଲା ବୁଝୁନ୍ କଥାଟାକେ। ଇନ ଯେନ୍ ଲେଖୁଛେ, ହେଲା, ଏରର୍ ଡେସ୍କ୍ରିପସନ୍ ଯେନ୍ ଲେଖି ଦଉଛେ, ଇ ଜାଗାରେ ପହେଲା ବୁଝୁନ୍। ଇ ଜାଗାରେ କାଣା ଲେଖୁଛେ? UID does not belong to beneficiary, UID from beneficiary file. ଇଟା 2 ମାସ ହେଲାନ, ଦୁଇଟା ଇନଷ୍ଟଲମେଣ୍ଟ ହେଲାନ, ଇ ଜନକେ କହୁଛେ ଯେ ତମେ ଆଧାର ସାଙ୍ଗେ ଆଧାରକେ ଅପଡେଟ୍ କର। 10 ବରଷ, ଆପଣମାନେ ଜାନିଛନ୍, ଆଧାରକେ 10 ବର୍ଷ ପରେ ଥରେ ଅପଡେଟ୍ କରା ପଡ଼୍ସି। ଆଉ ଆଧାର ଯଦି ଅପଡେଟ୍ ନି ହେଇ ବଲେ ଇ ଜିନିଷଟା ଆପଣମାନଙ୍କୁ କହେବା। ଆପଣମାନେ ଭାବୁଛନ୍ ମୋର୍ ଆଧାର ତ ସବୁ କିଛି ଠିକ୍ ଅଛେ, ହେଲେ ଇ ଜିନିଷଟା କାଏଁ ଲେଖୁଛେ? ଫେର୍ ବି ତାର୍ ସଲ୍ୟୁସନ୍ ବି ତଲେ ଲେଖିଦେଇଛେ, ଆପଣମାନେ ଦେଖୁନ୍। ଇ ଯେନ୍ ଲେଖିଛେ, ଆପଣଙ୍କର ଆଧାର ନମ୍ବରକେ ଫାଇଲ୍କେ ଠିକ୍ କରୁନ୍ ବୋଲଛେ, ତାର୍ ତଲେ ଲେଖିଦେଇଛେ, ଆପଣମାନେ ଦେଖୁନ୍ ସଲ୍ୟୁସନ୍। ତାର୍ ତଲେ ଆପଣମାନେ ସଲ୍ୟୁସନ୍ ଯେନ୍ ଦେଇଛେ, ମୁଇଁ ଆପଣଙ୍କୁ ସଲ୍ୟୁସନ୍ ଦେଖେଇ ଦଉଛେଁ ଗ୍ରୀନ୍ କଲର୍ରେ, ହେଲା। Beneficiary must ensure the correction status of his or Aadhaar details. ଇ ଜାଗାରେ ଯେନ୍ ଦେଇଛେ, ଆପଣମାନେ ଦେଖିପାରୁଥିବେ, ହେଲା। ଇନ ଯେନ୍ ଦେଇଛେ ଆପଣଙ୍କର ଇଟାର ପ୍ରୋବ୍ଲେମ୍ କାଣା, ଆପଣଙ୍କର ଆଧାର ଡିଟେଲ୍ସକେ ଆପଣମାନେ ଠିକ୍ କରୁନ୍। ଗ୍ରୀନ୍ କଲର୍ ଦେଇଛେ, ଦେଖୁନ୍, ଆପଣଙ୍କର ଆଧାର ଡିଟେଲ୍ସରେ ଆପଣମାନେ ଠିକ୍ କରୁନ୍। ଆଉ ଆଧାର ଡିଟେଲ୍ସକେ ଯଦି ଠିକ୍ କରବେ ବଲେ ଆପଣଙ୍କର ପଇସାଟା ପଡ଼ବା। ତ ଇତାର ଇଥର ପ୍ରୋବ୍ଲେମଟା କାଣା ହେଇଛେ, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଇଥର ଯେନ୍ ପ୍ରୋବ୍ଲେମଟା ହେଇଛେ, ଆପଣମାନେ ଦେଖୁନ୍, ସବୁ ଜିନିଷଟା ଇ ଜାଗାରେ ଠିକ୍ ହେଇଛେ। ଭ୍ୟାଲିଡେଟ୍ 15 ତାରିଖ ଭ୍ୟାଲିଡେଟ୍ ହେଇଛେ, ତାରପରେ 15 ତାରିଖ ଦିନେ ଏପ୍ରୁଭ୍ ବି ହେଇଛେ। ଏପ୍ରୁଭ୍ ହେଇସାରିଲା ପରେ 2000 ଟଙ୍କା ଷ୍ଟାଟସ୍ ବି ଦେଖଉଛେ ଆମାଉଣ୍ଟ ବୋଲିକରି, ହେଲା। ଇ ଆମାଉଣ୍ଟ ଦେଖି ସାରିଲା ପରେ ତାରପରେ ଭୁଜନିଆକେ ଦେଖିବେ, ହେଲା, ସ୍ୟାଙ୍କସନ୍ କ୍ଲୋଜ୍, ସ୍ୟାଙ୍କସନ୍ କ୍ଲୋଜ୍ ଯେନ୍ ଦେଖିଛେ, ଆପଣମାନେ ଦେଖିପାରିବେ। ସ୍ୟାଙ୍କସନ୍ ଯେତେବେଲେ କ୍ଲୋଜ୍ ଦେଖିଛେ, କେତେ ତାରିଖ? 20 ଫେବୃଆରୀ 2025ରେ ସ୍ୟାଙ୍କସନ୍ କ୍ଲୋଜ୍ ହେଇଯାଇଛେ ବଏଲେ ପଇସାଟା ନି ପଡ଼େ ବୋଲଛି, ପଇସାଟା ନି ପଡ଼େ ବୋଲଛି। ହେଲେ ଇ ଜାଗାରେ ତାର୍ ତଳକେ ଯଦି ଟିକେ ଆସିକି ଦେଖିଦେବେ ବଏଲେ, ତାର୍ ତଳକେ ଯେତେବେଲେ ଆସିକି ଟିକେ ଦେଖିଦେବେ ବଏଲେ, ଦେଖିପାରୁଥିବେ, 25/2/24ରେ କାଣା ବୋଲଛି? କ୍ରେଡ଼ିଟ୍ ହେଇଗଲାନ, ପଇସାଟା କ୍ରେଡ଼ିଟ୍ ହେଲାନ ବୋଲଛି। ହେଲେ ପଇସାଟା ନି ପଡ଼ବାର୍ ତେଲ୍, ବ୍ୟାଙ୍କ ଆକାଉଣ୍ଟରେ ପଇସାଟା ନି ପଡ଼ବାର୍ ତେଲ୍। ତାର୍ ରିଜନ୍ଟା, ପଇସାଟା ନି ପଡ଼ବାର୍ ମାନେ କାଣା, ମୁଇଁ ଆପଣଙ୍କୁ କହିଦଉଛେଁ। ପଇସାଟା ନି ପଡ଼ବାର୍ ମାନେ ହଉଛେ, ଇ ଯେନ୍ ଇ ଜାଗାରେ ଅଛେ UDID, ଆପଣଙ୍କର UID from beneficiary file, ଇ ଜାଗାରେ ଯେନ୍ ଏରର୍ ଦେଖଉଛେ, ହେଲା, ଇ ଜାଗାରେ ଯେନ୍ ଏରର୍ ଦେଖଉଛେ, ଇ ଜିନିଷଟା ଆପଣଙ୍କୁ ଠିକ୍ କରବାକେ ପଡ଼ବା। ଆଉ ଇ ଜିନିଷ୍ ଯଦି ଆପଣମାନେ ଠିକ୍ କରିଦେଇଛନ୍ ବଏଲେ, ଆପଣଙ୍କର ପଇସାଟା ବ୍ୟାଙ୍କ ଆକାଉଣ୍ଟକେ ଆଏବାଟା ସୁନିଶ୍ଚିତ ଏ। ପଇସାଟା ଇନ ସିନେ କ୍ରେଡ଼ିଟ୍ ହେଇଯାଇଛେ, ପଇସାଟା ଇ ଜାଗାରେ କ୍ରେଡ଼ିଟ୍ ହେଇସାରିଲାନ। ଆପଣମାନେ ଦେଖୁନ୍, ପଇସାଟା ଇ ଜାଗାରେ କ୍ରେଡ଼ିଟ୍ ହେଇସାରିଲାନ, ହେଲା, ଇ ଜାଗାରେ ପଇସାଟା କ୍ରେଡ଼ିଟ୍ ହେଇସାରିଲାନ, ହେଲେ ଆକାଉଣ୍ଟକେ ନି ଆଏବାର୍, ପଇସାଟା ହୋଲ୍ଡ ହେଇକି ରହିଛେ। ଆଉ ହୋଲ୍ଡ ଯଦି ହେଇକରି ରହିଯାଇଛେ ବଏଲେ, ଆପଣମାନେ ଯଦି ଇହାଦେ ଆପଣଙ୍କର ଆଧାର କାର୍ଡ଼କେ ଯଦି ଅପଡ଼େଟ୍ କରିଦେବେ, ନିଜେ ବି ଅପଡ଼େଟ୍ କରିପାରବେ। ସେ ଜିନିଷଟା ମୁଇଁ ଆପଣଙ୍କୁ ଗୁଟେ ଭିଡ଼ିଓ ବନେଇକରି ଦେଇଦେଇଛେ, ଆପଣମାନେ ଦେଖୁନ୍ ଯାଇକରି ଯେ ଆଧାର କାର୍ଡ଼କେ ଆପଣମାନେ କେନ୍ତା କରି ଅପଡ଼େଟ୍ କରବେ। ସେ ଜିନିଷଟା ପୁରା ଆରାମସେ ନିଜର ମୋବାଇଲରେ ବି ଅପଡ଼େଟ୍ କରିପାରବେ। କିଛି କରବାର୍ ନ, ଛେଡ଼ଛାଡ଼ କରବାର୍ ନାଇନ, ଆଧାର କାର୍ଡ଼କେ ଖାଲି ଅପଡ଼େଟ୍ କରିଦେବେ। ଆଉ ଆଧାର କାର୍ଡ଼କେ ଯେତେବେଲେ ଅପଡ଼େଟ୍ କରିଦେବେ, ଆପଣମାନେ ବି ସେ ଜିନିଷଟା ପଇସାଟା ପାଇପାରବେ। ଆଉ 7 ଦିନ ଭିତରେ ଆପଣମାନେ ପାଇବେ। କେତେ ଦିନ? 7 ଦିନ ଭିତରେ। ଯଦି ଆପଣଙ୍କର ଗୁଟେ ପଇସା ରହିଯାଇଛେ ବଏଲେ 2000 ପାଇବେ, ଆଉ ଦୁଇଟା ଆମାଉଣ୍ଟ ରହିଯାଇଛେ ବଏଲେ 4000 ପାଇବେ। ଆଉ ଇଟା ଯେନ୍ 15 ଦିନ ଭିତରେ ଯେନ୍ ପଡ଼ବା ବୋଲଛେ, ଇଟା ଯେନ୍ କହିଦଉଛେ ଆପଣଙ୍କୁ, 15 ଦିନ ଭିତରେ ଯେନ୍ ପଡ଼ବା ବୋଲଛେ, ଇଟା ପାଇବେ ଆପଣଙ୍କର 15 ଦିନ ଭିତରେ ସିନେ କହୁଛେ, ମୁଇଁ ଗ୍ୟାରେଣ୍ଟି ଦଉଛେ 7 ଦିନ ଭିତରେ ଆପଣଙ୍କର ପଇସା ପାଇବେ। ପହିଲାନୁ କାଣା ଠିକ୍ କରବା ଯେ ଇ ସବୁ ଜିନିଷକେ ଆପଣମାନେ ଦେଖୁନ୍। ହେ, ଇ ଲ୍ୟାଣ୍ଡ ସିଡ଼ିଂ, eKYC, ଆଧାର ସିଡ଼ିଂ ସବୁ ଯଦି ୟେସ୍ ଅଛେ ବଏଲେ ଆପଣମାନେ ସିଧାସଳଖ ଯାଇକରି ଆପଣଙ୍କର ଆଧାର କାର୍ଡ଼କେ ଅପଡ଼େଟ୍ କରିଦଉନ୍। ଆଧାର ଲଗ୍ଇନ୍ କରୁନ୍, ରେସିଡେଣ୍ଟ ଆଧାରକେ ସାଇଟ୍କେ ଯାଇକରି ଆଧାର ଲଗ୍ଇନ୍ କରବେ, ଆଉ ଆଧାର ଅପଡ଼େଟ୍ କେନ୍ତା କରବେ ସେ ଜାଗାରେ ମୁଇଁ ଆପଣଙ୍କୁ ଭିଡ଼ିଓ ବନେଇକରି ଦେଇ ଦେଇଛେଁ। ଆପଣ ଯାଇକରି ସେ ଜାଗାରେ କେନ୍ତା କରି ଅପଡ଼େଟ୍ କରବେ କରୁନ୍, ପୁରା ବଢ଼ିଆ ସେ କରିପାରବେ, ନିଜର ମୋବାଇଲରେ ବି କରିପାରବେ। ଆଉ ମୁଇଁ ଗ୍ୟାରେଣ୍ଟି ଦଉଛେଁ, ଇଟା 7 ଦିନ ଭିତରେ ପଇସା ପଡ଼ବା। ଆଉ ଆପଣମାନେ ଏଇ ଜିନିଷଟା ମନେ ରଖିଦଉନ୍। ଆଉ ଆପଣଙ୍କର ଆଖେ ପାଖେ ବି ଯଦି କାହା ଯଦି ପଇସା ନାଇଁ ପାଇ ବଏଲେ ବି ଆପଣମାନେ କମେଣ୍ଟ କରୁନ୍, ଆଉ ଆମକୁ ତାଙ୍କର ଆଧାର ନମ୍ବର ସେୟାର କରୁନ୍, ହ୍ୱାଟ୍ସଅପ୍ କରୁନ୍, ଯେ ଆମେ ଦେଖିକରି ଆପଣମାନଙ୍କୁ କହେମୁ କାଣା ହେଇଛେ ଯେ। ତ ଇ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା, ଇନଫରମେସନ୍ ଯଦି ଭଲ୍ ଲାଗିଛେ ବଏଲେ ଭିଡ଼ିଓକେ ଲାଇକ୍ କରିଦେବେ, ଆର୍ ଚ୍ୟାନେଲ୍କେ ନିହାତି ଭାବେ ଗୁଟେ ସବସ୍କ୍ରାଇବ୍ ବି କରିଦେବେ, ଆଉ ଅଲ୍ ନୋଟିଫିକେସନ୍ କରି କରି ଆପଣମାନେ ଆହୁରି ଆହୁରି ଏନ୍ତା ନୂଆ ଭିଡ଼ିଓ ଦେଖୁଥାଉନ୍।